ଜୁହାର, କୋଶଲ ଖବରରେ ସ୍ୱାଗତ। ଖରା ମାଡ଼ରେ ବରଗଡ଼, ବରପାଲି, ବିଜେପୁରର ବିଭିନ୍ନ ପଞ୍ଚାୟତ ପ୍ରଭାବିତ। ଅମଲ ଲାଗି ତିଆର ଥିବା ରବି ଫସଲର ଭୀଷଣ କ୍ଷୟକ୍ଷତି। ବରଗଡ଼ ଜିଲ୍ଲାପାଳ କ୍ଷତିର ଜାୟଜା ନେଲେ। କରୋନାର ବାଗିର ମହାମାରୀ ଯେନ୍ ଦେଶକେ, ସାରା ଦେଶକେ ହଇରାଣ କରି କରି ରଖିଛେ, ଲୋକେ ଘରୁ ବାହାରି ନା ପାରବାର୍। ତାର୍ ଭିତରେ ବି ଚାଷୀମାନେ ଯେନ୍ ଚାଷ କରିଥିଲେ, ଗଲା କାଲି ଯେନ୍ କରାମାଡ଼ ହେଇଛେ, ସେଟାକେ ନେଇକରି ଚାଷୀ ପୁରା ଭାଙ୍ଗି ପଡ଼ିଛନ୍। ଚାଷୀମାନଙ୍କର ଯେନ୍ କ୍ଷୟକ୍ଷତି ହେଇଛେ, ସେମାନେ କେନ୍ ପ୍ରକାରରେ ସେଟାକେ ରିକଭରି କରିପାରବେ ଆର୍ ସରକାର ତାଙ୍କୁ କେତେ ସାହା ହେବା, ସେଟା ଆଗାମୀ ଦିନରେ ଦେଖବାର୍ ପଡ଼ବା। କିନ୍ତୁ ଆଜି ଆମେ ଅଛୁଁ ବରପାଲି ବ୍ଲକର କନବାର ପଞ୍ଚାୟତ ଜୁଲଟ ଗାଁରେ। ସେନ ଚାଷୀମାନେ ଅଛନ୍, ତାଙ୍କରନୁ ଭେଟମା କି ଏକ୍ଚୁଆଲି ଯେନ୍ ଆମେ ଦେଖୁଛୁଁ ଚାଷ, କରାମାଡ଼ରେ ସବୁ ଧାନ ମାନେ ପଡ଼ିଯାଇଛେ ତଲକେ, କେତେ କ୍ଷୟକ୍ଷତି ହେବାର୍, କାଣା ରହିଛେ ତାଙ୍କର ସ୍ଥିତିଟା ବୋଲିକରି। ଟିକେ ଆଜ୍ଞା, ଆପଣଙ୍କର ପରିଚୟ ଦେବେ। ଆଜ୍ଞା, ମୋର୍ ନାଁ ଝସକେତନ ପ୍ରଧାନ, ମୁଇଁ ଜୁଲଟ ଗାଁର ଚାଷୀ। କେତେ ଏକର ଆପଣ ଚାଷ କରିଛନ୍? ଆଜ୍ଞା, ମୁଇଁ 5 ଏକର ଚାଷ କରିଥିଲି। ଯେ କାଣା ସ୍ଥିତି ରହିଛେ ଇହାଦେ ଆପଣଙ୍କର? ନାଇଁ, ସେଟା ଆମେ ଆର୍ ନାଇଁ ଦାଉଁ। ସେଟା ଅମଲ କରି ନାଇଁ ହୁଏ, ବିଲକୁଲ ନାଇଁ। ଆଉ ଗୋଟେ ଏକରରେ ଗୋଟେ ବସ୍ତା ବି ଧାନ ନାଇଁ ବାହାରେ, ପୁରା 100% ଖରାପ ହେଇଛେ। ତ ଇହାଦେ ଆପଣମାନେ ଇ ଯେନ୍ ଧାନ ଆପଣ ଦେଖୁଥିବେ, ଇ ଧାନକେ, ଏଇଥି ଧାନ ମାନକେ ଧାନ ଇଟା ନାଇନ ଆଜ୍ଞା, ଇଟା ସବୁ ଯେନ୍ଟା ଅଛେ, ଇଟା ପୋଲ୍ ଅଛେ। ଇଟା ଧୋବ୍ ହେଇଯିବା, ଇଟା କିଛି ନାଇନ, ଇଟା ଯେନ୍ଟା ଶୁଖିଗଲା, ଇଟା ଧାନ ଯେନ୍ଟା ନାଇନ ରହିଯାଇଛେ, ଯେନ୍ଟା ଧାନ ଥିଲା ସବୁ ଝଡ଼ି ଯାଇଛେ। ତ ଇ ପ୍ରକାରର ସ୍ଥିତି ଯେନ୍ ଆପଣଙ୍କର କରାମାର କାଲି ହେଇଛେ, ସେଟା ଆପଣଙ୍କର ପୁରା ଯେନ୍ ଗାଁରେ ପ୍ରାୟ ପ୍ରାୟ ଆମେ ଦେଖୁଛୁଁ, ସବୁ ଜାଗାରେ ଇ ପ୍ରକାରର କରାମାରରେ ସବୁ ଧାନ ପଡ଼ିଯାଇଛେ ତଲକେ। ତ ଚାଷୀମାନେ ଇହାଦେ କାଣା ଚିନ୍ତା କରିଛନ୍, କାଣା ଆଗକେ ତାଙ୍କର ଇଏ କରବେ ବୋଲିକରି? ଚାଷୀମାନେ ଯେତ୍କି ଜଲ୍ଦି ହେବା ସରକାରୀ ସୁବିଧା କିଛି ମିଲୁ ବୋଲିକରି ଭାବୁଛନ୍। ଯେତ୍କି ଜଲ୍ଦି ହେବା ସରକାର ଷ୍ଟେପ୍ ନେଇକରି ଟିକେ ସେଥିର୍ କ୍ଷତିପୂରଣ ଦେବାର୍କେ ସୁବିଧା କରୁନ୍। ନାଇଁ ହେଲେ ଚାଷୀ ଆଗାମୀ ଚାଷ୍ ଯେନ୍ ଆମର୍ ଖରିଫ୍ ହେବା, ସେ ଚାଷ୍ ବି କରି ନାଇଁ ପାରନ୍ ଚାଷୀମାନେ। କିଛି ପୁରା ଅଭାବୀ ହେଇଯିବା, ସବୁ ଲୋନ୍ ଲାଗିଛନ୍, କିଛି ତ ସୁଝି ନାଇଁ ପାରନ୍ କିହେ, ଆର୍ ନେକ୍ସଟ ଚାଷ୍ ବି ହେଇ ନାଇଁ ପାରେ ଆରୁ। ଆମର୍ ସାଙ୍ଗେ ଆଉ ଜଣେ ଚାଷୀ ଅଛନ୍, ତାଙ୍କରନୁ ବୁଝମା କି ତାଙ୍କର୍ ସ୍ଥିତିଟା କାଣା ରହିଛେ। ଆଜ୍ଞା, ଟିକେ ପରିଚୟ ଦଉନ୍ ଆପଣଙ୍କର। ଆଜ୍ଞା, ମୋର୍ ନାଁ ଜନ୍ମେଞ୍ଜୟ ବିଶି, ଜୁଲଟ ଗାଁ। କେତେ ଏକର ଆପଣ ଚାଷ କରିଛନ୍? ଆଜ୍ଞା, ମୁଇଁ 3.5 ଏକର ଚାଷ କରିଛେଁ। କାଣା ଇ କରାମାଡ଼କେ ନେଇକରି ଆପଣଙ୍କର ଚାଷର ସ୍ଥିତି କାଣା ରହିଛେ? ଆଜ୍ଞା, ଦେଖୁଛନ୍ ଆପଣ ଯେନ୍ତା ଦେଖୁଛନ୍, ଇଟା ସବୁ ଏନ୍ତା ଆଉ ବହୁତ୍ ନଷ୍ଟ ହେଇଛେ। ଆଉ ଆମେ ଯଦି ଗଭର୍ନମେଣ୍ଟ ତରଫନୁ କିଛି ଅନୁଦାନ ମିଲଲେ ଭଲ୍ ହେବା ବୋଲି ଭାବୁଛୁଁ। ଯେ ଆପଣଙ୍କର ଯେନ୍ ଚାଷ କରିଥିଲେ କରାମାଡ଼ରେ କିଛିଟା ଆପଣଙ୍କର ସେଥି ରିକଭରି ହେଇପାରବା କି? ଯେନ୍ତା ଭାଇ କହୁଥିଲେ ତାଙ୍କର ସେ ତ ଧାନ କାଟବାର୍ ଲାଗି ବି ରେଡ଼ି ନାଇନ, ତ ଆପଣଙ୍କର ସ୍ଥିତିଟା କାଣା ରହିଛେ? ନାଇଁ ଆଜ୍ଞା, ସମାନ ହେ, ବିଲକୁଲ ଅମଲ ନାଇଁ ହୁଏ, ବିଲକୁଲ ଜିରୋ ହେ। ତ ଆପଣ ଦେଖୁଥିଲେ ଏଟା ଜୁଲଟ ଗାଁରୁ ଚାଷୀମାନଙ୍କର ସ୍ପଷ୍ଟ ହିସାବେ କହେବାର ଅଛେ, ଯଦି ସରକାରୀ ସହାୟତା, ଏ ରବି ଫସଲ ଯେନ୍ ନୁକସାନ ହେଇଛେ, ଯଦି ସରକାରୀ ସହାୟତା ତାଙ୍କୁ ନା ମିଲବା, ତ ଆଗାମୀ ଫସଲ ଲାଗି ସେମାନେ ପଲ୍ହା ବି ରୁଇ ନା ପାରନ୍ ବୋଲିକରି ଇ ସ୍ଥିତି ରହିଛେ। ଇ କରୋନାର ଭୟାବହ ମାହୋଲରେ ଇ ଚାଷୀମାନଙ୍କର ଯେନ୍ ଅବସ୍ଥା, ଏଟା ସରକାରକେ ଆଗାମୀ ଦିନରେ ବୁଝବାର୍ ପଡ଼ବା, ଆର୍ ତାଙ୍କୁ ଯଦି କିଛି ସହଯୋଗ ଯୋଗାବେ ବେଲେ ଚାଷୀ ଉପକୃତ ହେଇପାରବେ। ଇ ଜାଗାରେ ଉପସ୍ଥିତ ଅଛନ୍ ଫୋର୍ ସଭାପତି ଇଞ୍ଜିନିୟର ଦେବବ୍ରତ ମିଶ୍ର। ଯେହେତୁ ଅଞ୍ଚଳରେ ବୁଲିକରି ସେ ରକ୍ତଦାନ ଶିବିର ମାନେ ବି କରୁଛନ୍, ଯେହେତୁ ଖବର ପାଇଲା ପରେ ସେ ଆସିକରି ଚାଷୀମାନଙ୍କର ସାଙ୍ଗେ ଭେଟିଛନ୍ ଆର୍ ସ୍ଥିତିକେ ଦେଖିଛନ୍, ତାଙ୍କରନୁ ବୁଝମା କି କାଣା ଆକ୍ଚୁଆଲି ଇ ଚାଷକେ ନେଇକରି କହେବେ। ଦେଖୁନ୍ ଆଜ୍ଞା, ଗଲା ଥର ବି ହେନ୍ତା 2 ବରଷ ତଲେ ବି ଇ ପରିସ୍ଥିତିଟେ ହେଇଥିଲା, ବହୁତ ଜୋର ଭୟଙ୍କର ଭାବେ ହେଇଥିଲା। ଆଉ ସେତେବେଳେ ବହୁତ କିଛି ଲୋକକୁ ମିଲଲା, କିଛି ଲୋକକୁ ନାଇଁ ମିଲଲା। କାଣା ମିଲସି ନାଇଁ, 1 ହେକ୍ଟରରେ 13,500 ଟଙ୍କା ଦେସି ସରକାର, ଯେନ୍ଟା ହୁଏ ଅନୁଦାନ। ବୋଇଲେ 1 ହେକ୍ଟର ବୋଇଲେ ହଉଛି 2.5 ଏକର। 2.5 ଏକରରେ 13,500, ଯେନ୍ଟା ପଲ୍ହା ଖର୍ଚ୍ଚା ବି ନାଇଁ ବାହାରେ। ଆପଣମାନେ ଜାନିଛନ୍ ଆଜି ସେ ଯଦି ତ ସରକାର ଅନୁଦାନ ବି ଭାବୁଛେ ମୁଇଁ କିଛି ନୁହେଁ। ତ ଯେହେତୁ କୋଭିଡ ଲାଗି ଏତେ ହଉଛେ, ଫାଇଟିଂ ଚାଲିଛେ, ଲଢ଼େଇ ଚାଲିଛେ, ତ ତାର ବାହାରେ ସ୍ପେଶାଲ ଯଦି ପ୍ରାଇମ୍ ମିନିଷ୍ଟର ବା ଚିଫ୍ ମିନିଷ୍ଟର ଫଣ୍ଡରୁ କିଛି ଏକ୍ସଟ୍ରା ଅନୁଦାନ ନାଇଁ ଦିଆଗଲା ବୋଇଲେ, ମୁଇଁ ଭାବୁଛେଁ ଯେ ଚାଷୀମାନେ ବରଗଡ଼ରେ ହେନ୍ତେ ବି ଆତ୍ମହତ୍ୟା ହଉଛେ, ରେଟ୍ଟା ସବୁଥିରୁ ବେଶୀ ହେ। ସେ ରେଟ୍ଟା ବୋଧେ ଆହୁରି ବଢ଼ି ଯାଇପାରେ। ମାନେ ଯେନ୍ ପରିସ୍ଥିତି ଅଛେ, କୋଭିଡ ତ ପଛେ ମାରବା, ପହଲା ଭୋକ୍ ମାରବା, ପହଲା ଲୋକର ଘରେ ଲୋନ୍ ସୁଝବାର୍, ଯେନ୍ମାନେ ଇହାଦେ ଯେନ୍ତା ସାର୍ର ଲାଗି ଉଧାର ଆନିଛନ୍, କିଏ ଟ୍ରାକ୍ଟର ଉଧାର କରିଛେ, ପଇସା ନାଇଁ ଦେବାର୍ ତେଲ୍, ଏନ୍ତା ଅଛନ୍ ଯେନ୍ମାନେ କି ଘରେ ବସବେ। ତ ବାଧ୍ୟ ହେଇକରି ଚାଷୀମାନଙ୍କର ଅବସ୍ଥା କାଣା ହେବା ଜାନିଛନ୍। ତ ମୁଇଁ ଚାହୁଁଛେ ଇ ମାଧ୍ୟମରେ ସରକାର ଶୁନୁ, ତା ସାଙ୍ଗେ ସାଙ୍ଗେ ଆମେ ଲିଖିତ ଲେଖା ଦେମୁ। ଆଜି ଆମେ ଇ ଜିନିଷକେ ଆମେ PMO ସାଙ୍ଗେ ଆଉ CMO କେ ଆମେ ଲିଖିତ ଭାବେ ଫୋର୍ ତରଫରୁ ବି ଜଣାମୁ ଯେ ଚାଷୀର ଇ ସମସ୍ୟା ଅଛି, ତାକେ ଇମିଡ଼ିଏଟଲି ଦିଆଯାଉ। ଅଦରୱାଇଜ୍ ଚାଷୀ କେନ୍ ପରିସ୍ଥିତିରେ ପହଞ୍ଚିବା ବରଗଡ଼ ଜିଲ୍ଲାର ଚାଷୀ ତ ଆପଣମାନେ ଜାନିଛନ୍, ସମସ୍ତେ ଜାନିଛନ୍, ବହୁତ ଅସୁବିଧା ହେବା। ଇହାଦେ ଆମେ ବରଗଡ଼ ବ୍ଲକ ତୁମଗାଁ ପଞ୍ଚାୟତରେ ଅଛୁଁ। ଇନ ବି କାଲି ଯେନ୍ କରାମାଡ଼ ହେଇଥିଲା, ସେତାକେ ନେଇକରି ବହୁତ କ୍ଷୟକ୍ଷତି ହେଇଛେ। ଚାଷୀମାନେ ଇନ ଆସିଛନ୍, ତାଙ୍କର୍ ବୁଝମା ସେ ଚାଷୀମାନଙ୍କରନୁ ଆକ୍ଚୁଆଲି କାଲ୍ କେତେ କ୍ଷୟକ୍ଷତି ହେଇଛେ ତାଙ୍କର। ଆଜ୍ଞା, ନାଁ ଟିକେ କହୁନ୍ ଆପଣ। ମୋର୍ ନାଁ କଲାକାନୁ ପ୍ରଧାନ। ମୁଇଁ ତୁମୁଣା ଏ। କେତେ ଏକର ଚାଷ କରିଥିଲେ ଆଜ୍ଞା? ମୁଇଁ 3.5 ଏକର ଚାଷ କରିଛେଁ। ତ କାଣା ସ୍ଥିତି ରହିଛେ ଆଜି ଯେନ୍ କାଲି କରାମାଡ଼ ହେଲା? ଆର୍ କାଣା, ଧୋକା ଆର୍ ପାଏନ୍ ଆର୍ କରା ତ ରେସ୍ ପାଇଛେ। ଆର୍ କାଣା, ଇଟା ତ ସାମ୍ନାନୁ ଦେଖୁଛନ୍। ଆର୍ କାଣା ଇଟା କି ଆର୍ କହେମୁ ଆଜ୍ଞା, ଯାହା ହେଇଛେ କ୍ଷତି ହେଇ ସାରଲାନ, ଇଟୁ ଆର୍ ମୁଟେ ଧାନ୍ ଦେଇକିରି କିଛି ଲାଭ୍ ନାଇଁ ନା। ଗାଏ ଗୋରୁ ଗଲେ ନାଇଁ ଖାନ୍, ଉଷ କଷା ମାରଲେ ଗଲେ ଇଟୁ ଆର୍ କିଛି କାମ୍ ନାଇଁ ଦିଏ। ଖାଲି ଇଟା କେବଲ୍ ଏନ୍ତି ପଡ଼ିଥିବା ଯାହାରେ, ଇଟା ଦେଇକିରି ଆର୍ ଲାଭ୍ ନାଇଁ ନ। ଯେ ଇହାଦେ ଆପଣମାନେ ଯେନ୍ କ୍ଷୟକ୍ଷତି ହେଇଛେ, ଇଟା ରବି ଫସଲ, ଚାଷୀମାନେ ବହୁତ ଉସତ ହେଇଥିଲେ କି ଇଥର ଭଲ୍ ଚାଷ୍ ହେଇଛେ ବୋଲିକରି, କିନ୍ତୁ ଯେନ୍ କାଲ୍ କରାମାଡ଼ ହେଲା, ଆପଣଙ୍କର କ୍ଷୟକ୍ଷତି ହେଲା, ତ ସେଟାକେ ନେଇକରି କାଣା କହେବେ ଆପଣ? ସରକାରକେ କାଣା କହେବାର୍ ଚାହେବେ? ଆର୍ କାଣା, ସରକାରକେ ଜଣେଇକି ଲେଖିକରି ଦେମୁ, ଯାହା ତାକର୍ ସେ ବିଚାର୍ କରିବେ। ନେଲେ ତ ଇଟା କାଣା, ମୁନୁଷ୍ ପୋଇଜନ୍ ଖାଇବାର୍ ବୁଦ୍ଧି ନୁ ଆର୍ କିଛି ବାଟ୍ ନାଇଁ ନ। ଇଟା ହେତ୍କି ସିଚୁଏସନ୍ ଦିଶୁଛେ, କେନ୍ତା ଦିଶୁଛେ ଦେଖୁନ୍ ଆଜ୍ଞା। ଆର୍ କାଣା ଇଥୁ କହିକିରି କାଁ ଲାଭ୍ ଅଛେ କେଁ? ସେ ଶଲା ଏକଡ଼କ 40 ହନ୍ତେ 25-25 ହଜାର ଟଙ୍କା ଖର୍ଚ୍ଚା କରିଛୁ, ସାର୍, ଉଷୋ, ଫେଟରା, ସବୁ କିସମର୍ ଜିନିଷ୍ ଦେଇ ସାରଲୁନ। ଆଉ ଇଥୁ ଆର୍ କାଁ ଆର୍ ବାଟ୍ ଅଛେ ଯେ ଆର୍ ଅନେକ କିସମର୍ କଥା କହେମୁ? ହେଁ, ଯାହା କହୁଛୁ ଆମେ ସିଧା ସାଧା। ଇଟା ମୁଟେ ମୁଟେ ଆର୍ ଗାଏ ଗୋରୁ ଗଲେ ନେଖାନ୍ ଇଟା ସବୁ ପୋକ୍ ଯା ଦେବେ, ଲେଣ୍ଡା ପୋକ୍। ଆର୍ କାଣା? ଆମର୍ ସାଙ୍ଗେ ଆଉ କିଛି ଚାଷୀ ଅଛନ୍, ତାଙ୍କରନୁ ବୁଝମା। ଆଜ୍ଞା, ଟିକେ ନାଁ କହେବେ ଆଜ୍ଞା। ମୋର୍ ନାଁ ତରଣୀ ପ୍ରଧାନ। ମୁଇଁ 5 ଏକର ଜମିନ୍ ଚାଷ୍ କରିଛେଁ। ତ ଧାନ୍ ସବୁ ମୋର୍ 25 ନୁ 27 ହଜାର ଭିତରେ ମୁଇଁ ଖର୍ଚ୍ଚା କରିଛେଁ। ଆରୁ ଧାନ୍ ସବୁ 50, 55, 60 ବସ୍ତାନୁ ମୁଇଁ କମ୍ ନାଇଁ ହୁଏ ବୋଲି ମୁଇଁ କମ୍ ନା ଭାବି। 55 ବସ୍ତାନୁ ହାରାହାରି 55 ବସ୍ତା ଯାକ ହେବା ବୋଲି ମୁଇଁ ଭାବିଥିଲି। କିନ୍ତୁ 55 ବସ୍ତାରେ 55 ବସ୍ତା ଆହିନି, ପୁରା ସବୁ ନାନଖାନ୍ ହେଇକରି ପୁରା ଛିନ୍ଛିତର୍ ହେଇଯାଇଛେ ଧାନ୍, ବସ୍ତେ ବି ନାଇଁ ହୁଏ ତାମାନେ ଆର୍ ଚିନି। ଇତୁ ଆର୍ ମୋର୍ ବୁଦ୍ଧି ବିଚାର୍ କିଛି ନାଇଁ ନ। ଘରର୍ ଲୋକ କହୁଛେ ଯେ ସବୁ ବିଷ୍ ପିଇକରି ଗୁଲିକରି ପିଇନି ଆର୍ ସବୁ ମରିଯାଉଁ ପାରିକି ବୋଲି ମୁଇଁ ଭାବିକରି ଘରର୍ ଲୋକ ମୁଇଁ ଶୁନିକରି ମୁଇଁ କହିକରି ଆଇଛେଁ। ଇତୁ ମୋର୍ ଆର୍ ବାଟ୍ ଆର୍ କିଛି ନାଇଁ ଦିଶବାର୍। ବିଷ୍ ପିଇବାଟା ଆମେ ଏତ୍କି କହେମୁ, ବିଷ୍ ପିଇବାଟା, ଶୁନୁନ୍, ଶୁନୁନ୍ ଆଜ୍ଞା, ଆମେ ଗୁଟେ ଅପିଲ୍ କରମୁ ଆପଣଙ୍କୁ, ବିଷ୍ ପିଇବାଟା କେନ୍ସି ଜିନିଷ୍ର ସମାଧାନ ନାଇଁନ। ଚାଷ୍ କରିଛୁଁ, ଆପଣ ଆଶା କରିଥିଲେ ଭଲ୍ ଚାଷ୍ ହେଇଛେ, ଧାନ୍ ଭଲ୍ ଅମଲ୍ ହେବା ବୋଲିକରି, ନାଇଁ ହେଇପାରଲା। ଦୁସରା କଥା ଅଛେ, ସରକାର ବି ଅଛେ, ସରକାରକେ ସହାୟତା ଲାଗି ଆପଣମାନେ ଅପିଲ୍ କରିପାରନ୍। ଆମର୍ ଦ୍ୱାରା ଆମେ ବି ଜଣାମୁ ସରକାରକେ, କିନ୍ତୁ ବିଷ୍ ପିଇବାଟା ଆମେ ସବୁବେଲେ ଆପଣଙ୍କୁ କହେମୁ, ବିଷ୍ ପିଇବାଟା କେନ୍ସି ସମାଧାନ ନାଇଁନ। କେନ୍ସି ଗୁଦାମ ବାଲେ କି କେନ୍ସି ସାର୍ ବାଲେ ସବୁ ଉଧାର ବାଟ୍ କରିଛୁଁ ଆମେ, ଉଧାର ବାଟ୍ ସବୁ ଟ୍ରାକ୍ଟର ଫାକ୍ଟର ଜୁତି ସବୁ ଉଧାର କରିଛୁଁ। ଆଉ ଉଧାର ସେମାନେ ପଇସା ତ ଆମକୁ ନେ ମାଗବେ, ଆମକୁ ଆମେ ସେମାନେ ନେ ଦିଅ ବୋଲବେ କି ଆମକୁ? ଆମକୁ ଦେବାର୍ ଲାଗି ବାଧ୍ୟ ହେ। କେନ୍ସି ସରକାର ନୁ ଯଦି ସୁବିଧା ଯଦି ପାଏମୁ ବୋଲେ ତାକୁ ସୁଝମୁ, ନାହେଲେ ଆମର୍ ଆର୍ ବାଟ୍ ଆର୍ କିଛି ନାଇନ ଇତୁ ଆରୁ। ନିଶ୍ଚିତ ଆକାରରେ ଚାଷୀମାନେ ଯେନ୍ ଆଶା ଧରିକରି ଥିଲେ କି ଇଥର ରବି ଫସଲ ଯେନ୍ ପ୍ରକାରର ହେଇଥିଲା, ସେମାନେ ଚିନ୍ତା କରିଥିଲେ କି ଭଲ୍ ଅମଲ ହେବା ବୋଲିକରି, କିନ୍ତୁ କାଲିରର୍ ଯେନ୍ କରାମାଡ଼ ହେଇଛେ, ସେ କରାମାଡ଼କେ ଦେଖିକରି ସେମାନେ ଚିନ୍ତାରେ ଅଛନ୍ କି ଆଗାମୀ ଚାଷ୍ କେନ୍ତା କରି କରବେ, ଆର୍ ଯେନ୍ ଚାଷ୍ କରବାର୍ ଲାଗି, ରବି ଚାଷ୍ କରବାର୍ ଲାଗି ସାର୍ କି ବିଭିନ୍ନ ପ୍ରକାର ଜିନିଷ୍ ଉଧାର ନେଇକରି ଆସିଥିଲେ, ସେଟା କେନ୍ତା ସୁଝବେ ବୋଲିକରି ସେମାନଙ୍କର ମୁଡ଼େ ଚିନ୍ତା ପଶିଛେ। ଆର୍ ସେମାନେ ସରକାରକେ ଚାହିଁକରି ବସିଛନ୍ କି ସରକାର କେତେ ସହାୟତା କରିପାରବା ଆର୍ ତାଙ୍କୁ ଇ ବିପଦରୁ ଉପରକେ ନେବା। ଇହାଦେ ଆମେ ବରଗଡ଼ ବ୍ଲକ ଖଣତା ପଞ୍ଚାୟତରେ ଅଛୁଁ। କାଲିରର୍ କରାମାରକେ ନେଇକରି ଇନ ବି ବହୁତ ଭୟଙ୍କର କ୍ଷୟକ୍ଷତି ହେଇଛେ। ଆମର୍ ସାଙ୍ଗେ ଜଣେ ଚାଷୀ ଅଛନ୍, ତାଙ୍କରନୁ ବୁଝମା କେନ୍ ପ୍ରକାରର ତାଙ୍କର ଚାଷ୍ କ୍ଷୟକ୍ଷତି ହେଇଛେ ବୋଲିକରି। ଟିକେ ନାଁ କୁହନ୍ତୁ ଆଜ୍ଞା ଆପଣଙ୍କର। ମୋ ନାଁ ସଞ୍ଜୀବ ସାହୁ। କେତେ ଏକର ଚାଷ୍ କରିଥିଲେ ଏଥର ଆପଣ? 8 ଏକର ଚାଷ୍ କରିଛୁଁ। କେନ୍ତା ରବି ଫସଲଟା କେନ୍ତା ହେଇଥିଲା ଆପଣଙ୍କର? ଭଲ୍ ହେଇଥିଲା, ବହୁତ ବଢ଼ିଆ ହେଇଥିଲା। ଧାନ ଏଥର ବହୁତ ହେଇଥିଲା, ଆମେ ଡବଲ୍ ଧାନ ପାଇମୁ ବୋଲି ଆଶା କରିଥିଲୁ ଆମେ। ଯେ କାଲି ଯେନ୍ କରାମାଡ଼ ହେଲା? କରାମାଡ଼ରେ ଆଜ୍ଞା ପୁରା ବହୁତ, ପୁରା ତିନି ଚପିଆ ମାରି ନେଇଛେ କରା, ପୁରା ଧାନ ପୁରା ବାନ୍ଧୁନ୍ ମିତାର ହେଇଯାଇଛେ, ପୁରା ଖେଡ଼ ନାଇନ। ତ କିଛି ସେଥି ଧାନ ବାହାରି ପାରବା କି କାଣା ସ୍ଥିତି? ଆମକୁ ଯାହା ଧାନ ନା ବାହାରେ ଆଜ୍ଞା। ତ ଆଜି ଜିଲ୍ଲାପାଳ ଆସିଥିଲେ ଆପଣଙ୍କ? ହଁ, ଆସିଥିଲେ। କାଣା, ସର୍ଭେ କରି କରି ଗଲେ? ସର୍ଭେ କରି ଯାଇଛନ୍, କାଲି କହିମୁ ବୋଲିଛନ୍। କାଣା କହେବେ ଆପଣ, କାଣା ସରକାରରୁ ଆଶା ରଖିଛନ୍? ଆମେ ତ ରଖି ଯାହା ହଉ କ୍ଷତିପୂରଣଟା ଦେବାର କଥା ବୋଲି ଭାବିଛୁଁ, ଆଉ ଏତ୍କି ନୁକସାନି ଯେହେତୁ ହେଇଗଲାନ, ଆଉ ତାପରେ ଯେନ୍ଟା ଭାବିକରି କହେବେ ଦେବେ ସେମାନେ। ଇଟା ଗତ କାଲିର୍ ଯେନ୍ 22 ତାରିଖ, ଇ ଯେନ୍ କରାମାଡ଼ ହେଇଛେ ଆର୍ ଘୂର୍ଣ୍ଣିଝଡ଼ ଯେନ୍ ହେଇଛେ କୁରୁଆଁ ପଞ୍ଚାୟତରେ, ମୁଇଁ କୁରୁଆଁର ଜଣେ ଚାଷୀ, ଯୁବ ଚାଷୀ ଏ। ମୁଇଁ ଅନେକ ଥର ଆଗରୁ ଚାକିରି ବି କରିଛେଁ, କିନ୍ତୁ ମୋର୍ ଚାଷ୍ରେ ମନ୍ ନୂଆ ନୂଆ ଇନୋଭେସନ୍ ହିସାବେ ଠିକ୍ ନୂଆ ଟେକ୍ନିକ୍ରେ ଚାଷ୍ କରବାର୍ ଲାଗି, ସେଥିର୍ ଲାଗି ବୋଲିକି ମୁଇଁ ଚାକିରି ଅନେକ ଥର କରିଛେଁ ବି, ଛାଡ଼ି ଛୁଡ଼ାକି ଫେର୍ ଚାଷ୍କେ ଯେତେବେଲେ ଆଇଲି, କିନ୍ତୁ ବାରମ୍ବାର ଯେତେବେଲେ ପ୍ରାକୃତିକ ଦୁର୍ବିପାକର ସମ୍ମୁଖୀନ ହେଇକରି ଇହାଦେ ମତେ ବି ସାହସ୍ ନା ଲାଗ୍ବାର୍ ଯେ ଆର୍ ଚାଷ୍ କରବାର୍ ଲାଗି। 20 ଏକର୍ ଚାଷ୍ କରସି ମୁଇଁ। କାଲିର କରା ମାଡ଼ରେ, ଗତ ବର୍ଷ ବି ଠିକ୍ ଇ ଟାଇମ୍ରେ କରା ମାଡ଼ ହେଇକରି ସବୁ ସର୍ବସ୍ୱାନ୍ତ ହେଇଯାଇଥିଲା ଚାଷୀ। ଅଷାଢ଼ ଖେତ୍ଟା ଚାଷ୍ କଲା, କିଛି ନାଇଁ ହେଲେ ବି ସେ ଚକଡ଼ା ଫକଡ଼ାରୁ ବଞ୍ଚେଇ ବୁଞ୍ଚାଇ ସେ ଖର୍ଚ୍ଚାଟା ମେକଅପ୍ କଲା ବେଲକେ ଇ ବର୍ଷ କିଛି ଦୁଇ ପଇସା ଅଗିଲବା ବୋଲି ଯେତେବେଲେ ଭାବୁଥିଲା ହେଲେ ଫେର୍ ସେ ଠିକ୍ ସେ ଟାଇମ୍ରେ ସେ ମାସେ ହିଁ ଫେର୍ ଏପ୍ରିଲ୍ ମାସେ ଫେର୍ କରା ମାଡ଼ ହେଲା। ହେଲେ ଇ କିସମର ଦେଖଲା ବେଲକେ ଯେନ୍ କିସମର କ୍ଷୟକ୍ଷତି ହେଇଛେ, ପ୍ରଶାସନିକ ଯଦି ଗତ ବର୍ଷ ତ କେତେ ଚାଷୀ ଯେତେବେଲେ କ୍ଷୟକ୍ଷତି ହେଇ ସାରଲା ଆରୁ ସରକାର କହେଲା ଯେ ଇନପୁଟ୍ଟା 15 ଦିନ ଭିତରେ, 15ରୁ 45 ଦିନ ଭିତରେ ମିଲିଯିବା ଯେ ଚାଷୀ ଫେର୍ ଥରେ ଚାଷ୍ କରିବା, ତାର୍ ଗୁଡ଼େ ଠିଆ ହେବା ବୋଲିକରି ଇଟା ଯେତେ ବିହନ ସାର୍ ଘିନିକରି ଫେର୍ ଚାଷ୍ କରବା ବଏଲା, କିନ୍ତୁ ଇନପୁଟ୍ ବି ତ ଏଦେ ମିଲବାଟା ପୁରା ବର୍ଷେ ଉପରେ ଲାଗିଗଲା। ଆର୍ ବାରମ୍ବାର ଯେତେବେଲେ ଆନ୍ଦୋଳନ କରବାର୍ ସତ୍ତ୍ୱେ ଯାଇକରି ସେ ଇନ୍ସୁରାନ୍ସ କମ୍ପାନୀ ଦେଲା। ତ ସେ ଇନ୍ସୁରାନ୍ସ କମ୍ପାନୀ ସରକାରର ଅଣ୍ଡରରେ ଚଲୁଛେ କି ଇନ୍ସୁରାନ୍ସ କମ୍ପାନୀ ସରକାରର ଉପରେ ଅଛେ, ସେ ଜିନିଷଟା ଗୁଟେ ଚିନ୍ତା କରବା କଥା ଗଭର୍ନମେଣ୍ଟ। ଆଉ ଜଣେ ଚାଷୀ ଆମର୍ ପାଖେ ପହଞ୍ଚିଛନ୍, ଆମର୍ କୁରୁଆଁ ପଞ୍ଚାୟତର ପାତରପାଲି, ତାକର୍ ନୁ ଶୁଣମା କାଣା କହୁଛନ୍। କ୍ୟା ଯେନ୍ କୁଆପଥର ମାଡ଼ ହେଲା, ଏଥିର୍ ବିଷୟରେ କାଣା କହେବେ ଆପଣ? କୁଆପଥର ଯେନ୍ ମାଡ଼ ହେଲା, ଆମେ ଆମର୍ ଯେନ୍ ଧାନ୍ ଯେନ୍ ଚାଷ୍ କରୁଛୁଁ, ତାର୍ ଯେନ୍ ଇନ୍ସୁରାନ୍ସଟା ଯେନ୍ ଦଉଛୁଁ ପ୍ରଶାସନ ମାନକୁ ଆରୁ ଆମର୍ RI department ମାନକୁ ଆମେ ଅନୁରୋଧ କରୁଛୁଁ, ସେମାନେ ଭଲ୍ କରି ସର୍ଭେ କରୁନ୍ ଆରୁ ଆମର୍ ଯେନ୍ କ୍ଷତିଟା ହେଇଛେ, ରିପୋର୍ଟଟା ଭଲ୍ସେ ଦଉନ୍ ଯେ ଆମେ ତାର୍ କିଛି ମୂଲ୍ୟ ଆମେ ଯେନ୍ତା ପାଇପାରମୁ ଆର୍ କିଛି ଉପକୃତ ହେଇପାରମୁ। ଆପଣଙ୍କର ପାସ୍କେ ତହସିଲଦାର କି RI କିଏ କିଏ ପହଞ୍ଚିଲେନ କି ନାଇଁ ପହଞ୍ଚନ୍ ପ୍ରଶାସନ ତରଫରୁ? ପହଞ୍ଚିଛନ୍, ସକାଲୁ ସେମାନେ ତାକର୍ କାମ୍ ଟିକେ ଲାଗିଛନ୍। RI office ତ ଆମର୍ କୁରୁଆଁ ପଞ୍ଚାୟତର RI office ତ ଆମର୍ ପାତରପାଲିରେ ଅଛେ, ସେମାନେ ତାକର୍ ଡ୍ୟୁଟି କରିଛନ୍। ଦେଖୁଁ କେତେ ଦୂର୍ ତକ୍ ସେମାନଙ୍କର୍ ରିପୋର୍ଟ କାଣା କାଣା ହଉଛେ ଯେ। ଆମର୍ ସାଙ୍ଗେ ଅଛନ୍ ଫର୍ ସଭାପତି ଇଞ୍ଜିନିୟର ଦେବବ୍ରତ ମିଶ୍ର। ତାଙ୍କର୍ନୁ ବୁଝମା, ସେ ବିଭିନ୍ନ ପଞ୍ଚାୟତ କାଲି କରାମାଡ଼ ହେଲା ପରେ ସେ ବିଭିନ୍ନ ପଞ୍ଚାୟତରେ ଆଜି ବୁଲିକରି ସର୍ଭେ କରିଛନ୍ ଆର୍ ଚାଷୀମାନଙ୍କର୍ ସାଙ୍ଗେ ବି ଭେଟିଛନ୍। ବୁଝମା ସେ କରାମାଡ଼କେ ନେଇକରି କେତେ କାଣା କ୍ଷୟକ୍ଷତି ହେଇଛେ ଆର୍ ଆଗାମୀ ଦିନରେ ସରକାରର ପଦକ୍ଷେପ କାଣା ରହବାର୍ କଥା କି? ଦେଖୁନ୍, ଯେହେତୁ ସରକାର ଖାଲି ସେ ଗୁଟେ ଇନପୁଟ୍ ସବସିଡି ବୋଲି ଦେସି, ଆର୍ that two ସେଟା ଜିଲ୍ଲାପାଳଙ୍କର ଆଉ ମାନେ RIଙ୍କର ରିପୋର୍ଟ ଉପରେ ନିର୍ଭର କରୁଛେ। ତ ଇନପୁଟ୍ ସବସିଡି ବି ମାତ୍ର 13,500 ଟଙ୍କା ହେକ୍ଟରକେ, 2.5 ଏକରକେ। ବୋଇଲେ ସେ ସମୁଦ୍ରକୁ ଶଙ୍ଖେ ପଣା ବାଗିର୍ ସେଟା ଗୁଟେ କବାର୍ ହେ। 13,500 ଗୁଟେ ହେକ୍ଟରକେ ବୋଇଲେ ଗୁଟେ ଏକରକେ ପାଖାପାଖି ପଡ଼ଲା 5000 ଟଙ୍କା, 5500 ଟଙ୍କା। 5500 ଟଙ୍କା କିଛି ନୁହେଁ ସେ। କିନ୍ତୁ ସେଟା ମିଲଲେ କମ୍ ସେ କମ୍ ଚାଷୀମାନେ ଆଏଲା କେ ପଲ୍ହା ପକେଇ ପାରବେ, ନାଇଁହେଲେ ବୋଧେ ଚାଷୀମାନେ ପଲ୍ହା ବି ନାଇଁ ପକେଇ ପାରନ୍। କିନ୍ତୁ ସବୁଥିରୁ ଇମ୍ପୋର୍ଟାଣ୍ଟ ହେଲା ଯେ ଇ ଅଞ୍ଚଳ ହଉଛେ ଇରିଗେସନ୍ ବେଲ୍ଟ ହେ, ତାର୍ ମାନେ ଯେନୁ ଜମି ଜଳସେଚିତ ଅଞ୍ଚଳ। ଜଳସେଚିତ ଅଞ୍ଚଳ ବାଲେ ଇନ୍ସୁରାନ୍ସ ପଇସା କାଟୁଛନ୍, କିନ୍ତୁ ତାଙ୍କୁ ଇନୁ ମଣ୍ଡି ନାଇଁ ହୁଏ, ବୋଇଲେ ମଣ୍ଡିଟାକେ କେଭେ ଇନ୍ସୁରାନ୍ସ ପଇସା ସେମାନେ ବୁବୁରେ ନାଇଁ ପାଇ। କିନ୍ତୁ ଇନ୍ସୁରାନ୍ସରେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାରେ କରାମାଡ଼ ବି କଭର୍ ଅଛେ, କିନ୍ତୁ ଗୁଟେ ସେନୁ ସିଷ୍ଟମ୍ ଅଛେ ଯେ ସେନୁ ଇଣ୍ଡିଭିଜୁଆଲି କ୍ଲେମ୍ କରବେ 48 ଘଣ୍ଟା ଭିତରେ। ସେଟା ଚାଷୀମାନେ ନାଇଁ ଜାନି, ସେଟା ପ୍ରଶାସନ ନିଜେ ରହିକରି ନିଜେ କ୍ଲେମ୍ କରବାର୍ କଥା, ମାନେ ତାଙ୍କନୁ ଦସ୍ତଖତ ନେଇକରି କରାବାର୍ କଥା। ଯେନ୍ ମାନେ ସରକାର ଅଛନ୍, ଯେନ୍ ମାନେ ମାନେ ପ୍ରଶାସନରେ ଅଛନ୍, ସେମାନେ ସୋସାଇଟିର ଯେନ୍ ମାନେ ହେଡ୍ ଆନ୍, ସେମାନେ ଦସ୍ତଖତ କରିକି କରାବାର୍ କଥା। ଗଲାଥର ଆମେ, ଇଟା ଯେହେତୁ ଅଡ଼ଗାଁ ସୋସାଇଟିର ହେ, ଆମେ ଅଡ଼ଗାଁ ସୋସାଇଟିର ସେକ୍ରେଟାରୀଙ୍କୁ ଗଲାଥର ମୁଇଁ କହିଥିଲି, ଇଥର ବି ବୋଧେ ଆରମ୍ଭ କରିଛନ୍ କି ନାଇଁ, ମୁଇଁ ଆଜି ଇମିଡ଼ିଏଟଲି କହେମୁ। ଆମେ ସୋସାଇଟି ସେକ୍ରେଟାରୀ ମାନଙ୍କୁ ଆମେ ଅନଲାଇନ୍ ରିକ୍ୱେଷ୍ଟ କରମୁ, ମେଲ୍ ଦେଇକରି, ଫୋନ୍ ମାଧ୍ୟମରେ। ଆର୍ ଆମର୍ ଫର୍ ତରଫରୁ ଆମେ ସେମାନଙ୍କୁ ଅନୁରୋଧ କରମୁ ଯେ ଇ ଜିନିଷ ସିଷ୍ଟମ୍ ଯଦି କରବେ ବୋଇଲେ ଇ 13,500 ବାହାରେ ଯେନ୍ ଇନ୍ସୁରାନ୍ସ କ୍ଲେମ୍ଟା ପାଇବେ, ସେଟା ଗୁଟେ ଭଲ୍ ଆମାଉଣ୍ଟଟେ ପାଇବେ। ବୋଇଲେ ସେଟା ଇଣ୍ଡିଭିଜୁଆଲି ତାଙ୍କର ଯାର୍ ଯାର୍ ଲୋକସାନ୍ ଇଣ୍ଡିଭିଜୁଆଲି ହେଇଛେ, ସେମାନେ ଇଣ୍ଡିଭିଜୁଆଲି କ୍ଲେମ୍ ହେସି, ସମସ୍ତଙ୍କର ଦସ୍ତଖତ କରି ସେ ଫର୍ମ ମାନେ ବନେଇକି ସାଙ୍ଗେ ସାଙ୍ଗେ କରାବାର କଥା। ସେଟା ସରକାର ଯଦି, ଆଉ ସରକାରୀ ଯେନ୍ ମାନେ ସୋସାଇଟି ଅଛନ୍, ସେମାନେ ନାଇଁ କରାଲେ ବୋଇଲେ କମ୍ ସେ କମ୍ ଇନ୍ସୁରାନ୍ସ ପଇସା ଯେନ୍ ଆଜ୍ ତକ୍ ବୁଝେଇଛନ୍, ସେ ପଇସାର କମ୍ ସେ କମ୍ ବେନିଫିଟ୍ ନେଇ ପାରତେ। ଆର୍ ସେ ବେନିଫିଟ୍ ନେବାର୍ ଲାଗି ନିହାତି ଆବଶ୍ୟକ ହେ। ଆଉ ସେଟା ଯଦି ନାଇଁ ହେବା ବୋଇଲେ ମୁଇଁ ସରକାର ଦାୟୀ ରଖମି। ନୂଆ ଖବରମାନେ ପାଇବାର୍ ଲାଗି ଆମର୍ କୋଶଲ ଖବର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ବେଲ୍ ବଟନ୍ ଦବାଉନ୍ ଆର୍ ଆମର୍ ଭିଡ଼ିଓକେ ଲାଇକ୍ ଆର୍ ସେୟାର କରବାର୍ ନାଇଁ ଭୁଲବେ।